ପିସ୍‌ଟେ ଦେଖମା, ଡିଜାଇନର ପିସ୍‌ଟେ ଦେଖମା। ମାଛ। ମାନେ ଖୁଲୁନ୍ ସାର୍ ବୁକ୍ ହେଲା ଭଳିଆ ଡିଜାଇନ। ଏଇଟା ସେ ଶାଢ଼ୀ। ଏଇଟା ସେ ଶାଢ଼ୀ ହେ। ଦେଖ। ବ୍ଲାକ୍ ରେ ରାନୀ ପିଙ୍କ କମ୍ବିନେସନ ଅଛେ। ପୁରା ସୁନ୍ଦର ସମୁଦ୍ରୀ ମାଛ ଅଛନ୍, ପ୍ଲସ୍ ବାଘମ୍ବରୀ ଡିଜାଇନ ଅଛେ, ପ୍ଲସ୍ ବର୍ଡରଟା ୟୁନିକ୍ ଅଛେ। ମାନେ ଶାଢ଼ୀରେ କେତେଟା ଖାସିୟତ ବତାମି। ସବୁ ଇତି ହିଁ ଅଛେ। ଇତି ହିଁ ଅଛେ। ଆଞ୍ଚଲ ବହୁତ ସୁନ୍ଦର ଅଛେ, ବହୁତ ଜଣ ବ୍ଲାକ୍ ରେ ବିପି ଲାଇନିଂ ଅଛି। ଲାଇନିଂ। ବହୁତ ଭୁଲି ଯାଉଛେ। ଆଉ ଗୋଟେ କଲର। ଆଉ ଗୋଟେ କଲର ଅଛି। ରାନୀ କଲର ଅଛି। ରାନୀରେ ବ୍ଲୁ କଲର କମ୍ବିନେସନ। ମାନେ ଏଇଟା ରିଲ୍ସଟେ ବନାମା ବାକି। 10ଟା କଲରରେ ଦେଖୁନ୍ ମିନି ବୁଟି। ମାନେ ଷ୍ଟକ୍ ପୁରା ଅଛି, ଆଉ ବି ବୋଧେ ଗୋଟେ ଯୋଡ଼େ କଲର ଅଛି, ନାଇଁ କାଢି। 20,000 ଟଙ୍କା ଅଛି। 20,000। ଡିଜାଇନ ଖାଲି ଦେଖୁନ୍ କେନ୍ତା ହେଇଛି ଯେ। 22-23 ହଜାର ଡିଜାଇନ ବେଲା। ପୁରା ହଁ, କଲର କମ୍ବିନେସନ ବହୁତ ସୁନ୍ଦର ହେଇଛି, ଡିଜାଇନ ପୁରା ଗର୍ଜିୟସ ହେଇଛି। ସବୁନୁ ମୋଷ୍ଟ ଇମ୍ପୋର୍ଟାଣ୍ଟ ଆଞ୍ଚଲ, ଆଞ୍ଚଲରେ ବହୁତ ବେଶୀ କାମ ଦେଇଛି। ଯେନ୍ ମାନେ ବଲ୍କରେ ନେବାର୍ ଲାଗି ଚାହୁଁଛନ୍, ତାଙ୍କର ଲାଗି ସ୍ପେଶାଲ ଡିସକାଉଣ୍ଟ ରହିସି। ଆପଣଙ୍କୁ ତ ମୁଇଁ ବାର ବାର ସବୁ ଭିଡିଓରେ କହୁଛେ। ଯେନ୍ ମାନେ ବିହାଘରିଆ ନେବାର୍ ଲାଗି ଆସୁଛନ୍, ସେମାନେ କେନ୍ତା ଡିସକାଉଣ୍ଟରେ ନଉଛନ୍, ସେମାନେ ବି କମେଣ୍ଟ କରୁନ୍। ଆଉ ତାକୁ ଟିକେ ଅଲଗା ରେଟ୍ ହିଁ ଲାଗବା। ଅଲଗା ହିଁ ରେଟ୍ ଲାଗବା, ଲାଗୁଛେ, ଲାଗ୍ସି। କଲର। ମିକ୍ସ ପାଟ। ମିକ୍ସ ପାଟ ଏଟା? ହଁ। ମୁଇଁ ପିଓର ଭାବୁଥିଲି, ଯେନ୍ ସାଇନିଂ ଅଛି, ଗୋଲ୍ଡେନ କଲର। ଆଞ୍ଚଲ ଦେଖିଲେ ଖାଲି ଜଣା ପଡୁଛି କି ମିକ୍ସ ହେ ବୋଲି, ମିକ୍ସ ପାଟ। ଏଟା ତାର ବ୍ଲାଉଜ ପିସ୍। Blouse piece. ଏଟା ତାର ଅଲ୍ ଓଭର ବଡି ପୁରା ଗୋଲ୍ଡେନ ସେଡ୍‌ରେ ଅଛି, 9500 ଟଙ୍କା ମାତ୍ର ଅଛି। ରେଟ୍ ବି ବହୁତ ହି ବଢିଆ ଅଛି। ଦେଖୁନ୍, 9500। 9500। ଆଜିର ଭିଡିଓ, ଯେହେତୁ ସାବିତ୍ରୀ ଲାଗି ଆମେ କଣ୍ଟିନ୍ୟୁ ଦୁଇଟା ଭିଡିଓ କଟନର କରିଥିଲା, ଡିମାଣ୍ଡ ବହୁତ ଥିଲା ବୋଲି, ହେନ୍ତା ଏବେ ଯେନ୍ଟା ଡିମାଣ୍ଡ ରହିବା ଶୀତଳ ଷଷ୍ଠୀ ଲାଗି, ରଜ ଲାଗି, ସ୍ପେଶାଲି ରଜ ଆଉ ଶୀତଳ ଷଷ୍ଠୀରେ ପାଟ ବହୁତ ବେଶୀ ପିନ୍ଧବାର୍ ଲାଗି ପସନ୍ଦ କରସନ୍। ପ୍ଲସ୍ ଆଗକେ ଆଗକେ ବିହା ସିଜନ ମାନେ ଅଛେ, ମାନେ ବିହା লগନ ମାନେ ଅଛେ, ସେ ଜିନିଷକେ ନଜରରେ ରଖି ଡିମାଣ୍ଡ ଦେଖି। ଡିମାଣ୍ଡ ରଖିକି ପାଟର ସ୍ପେଶାଲ ଭିଡିଓଟେ କର୍ମା ଆଜି। ସମକୁ ଜୁହାର ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଲିନ ଗୁଡ୍ଡି ସାହୁ ନାନୀଙ୍କର ଦୁକାନକେ, ଯେନ୍ଟା କି ଅଛି ବ୍ରଜରାଜ ନଗର ଗାନ୍ଧୀ ଛକରେ। ଆଉ ତାଙ୍କରନୁ ତ ଜାଣିଥିବେ କେତେ ବଢିଆ ବଢିଆ ସମ୍ବଲପୁରୀ ଶାଢ଼ୀ ଦେଖବାର୍ ଲାଗି ମିଲସି। ଆଉ ତାଙ୍କର ଦେଖାବା ଷ୍ଟାଇଲଟା ଆପଣମାନେ ବହୁତ ହି ପସନ୍ଦ କରସନ୍ ଆଉ ୱେଟ୍ ବି କରସନ୍। ଆଉ ଯେହେତୁ ଆପଣମାନେ ଭିଡିଓକେ ବହୁତ ହି ପସନ୍ଦ କରସନ୍, ଆଜିକା ବି ଫେରିକା ପହଞ୍ଚିଲିନ, ଫେରିକା ଦେଖାବା ଲାଗି ସମ୍ବଲପୁରୀ ଶାଢ଼ୀର ବେଷ୍ଟ କଲେକ୍ସନ୍। ଆଉ ଆଜିର ଭିଡିଓ ସ୍ପେଶାଲ ପାଟ ଶାଢ଼ୀ ରହେବା, ଯେହେତୁ ଏଇଟା ଆମର ସାବିତ୍ରୀ ଉଆସ ସରିଛେ, ଇନୁ ଇଆଡ଼କେ ଏଥର ଆମର ଶୀତଳ ଷଷ୍ଠୀ ଆଉ ରଜର ଅଫର୍ ଚାଲବା। ତ କେନ୍ତା କଲେକ୍ସନ୍ ରହେବା, କେନ୍ ପ୍ରାଇସ୍‌ରେ ମିଲବା, ସେଟା ଆଗକେ ଦେଖମା। ତ ଭିଡିଓକେ ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ଚ୍ୟାନେଲକେ ଯେନ୍ମାନେ ନୂଆ କରି ଆଇଛନ୍, ୟୁଟ୍ୟୁବରେ ସବସ୍କ୍ରାଇବ୍ କରୁନ୍, କାଁ କରି ବୋଇଲେ ଆମର ଚ୍ୟାନେଲରେ ବହୁତ ହି ଜଲ୍ଦି 100K subscribe ହେଇଯାଉଛେ, ସେଥିଲାଗି ବୋଲି ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରୁନ୍। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଆଜିର ସ୍ପେଶାଲ କଲେକ୍ସନ୍। ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ ଆଉ ଆଡ୍ରେସଟା ଫେର୍ ଟିକେ କହିଦଉନ୍। ଦୁକାନର ନାଁ ମଙ୍ଗାଶାଲ ବାଇ ଗୁଡ୍ଡି ସାହୁ। ଆଉ ଦୁକାନର ଆଡ୍ରେସଟା ଝାରସୁଗୁଡ଼ାରୁ ବ୍ରଜରାଜନଗର ଯିବାର ରାସ୍ତାରେ ଗାନ୍ଧୀ ଚକ୍। ଯେନ୍ମାନେ ବ୍ରଜରାଜନଗର ବେଲପାହାଡ଼ ଆଡୁ ଆସୁଛନ୍, ଝାରସୁଗୁଡ଼ା ଯିବାର ରୋଡରେ, ଗାନ୍ଧୀ ଛକ୍‌ର ଝାରସୁଗୁଡ଼ା ଯିବାର ରୋଡରେ ଜଗନ୍ନାଥ କଲୋନୀରେ। ଜଗନ୍ନାଥ କଲୋନୀରେ ଅଛେ, ଘରେ ହିଁ ଦୁକାନ ଅଛେ। ଆପଣମାନେ ଆସିକି ଦୁକାନକେ ଆରାମସେ ଚଏସ୍ କରିକି ନେଇପାରବେ ୟା ଅନଲାଇନ୍ ବି ମଗେଇ ପାରବେ। ଯେନ୍ସି ଶାଢ଼ୀ ବି ଏହାନି ଦେଖା ହେବା, ପସନ୍ଦ ଲାଗଲା, ସ୍କ୍ରିନଶଟ୍ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠଉନ୍, ଆଡ୍ରେସ୍ ପେମେଣ୍ଟ କରି ଆପଣମାନେ ଅନଲାଇନ୍ ବୁକିଂ କରିପାରବେ। ତ ନାନୀ, ଆଜିର ଭିଡିଓରେ କାଣା ରହେବା? ଆଜିର ଭିଡିଓ, ଯେହେତୁ ସାବିତ୍ରୀ ଲାଗି ଆମେ କଣ୍ଟିନ୍ୟୁ ଦୁଇଟା ଭିଡିଓ କଟନର କରିଥିଲା, ଡିମାଣ୍ଡ ବହୁତ ଥିଲା ବୋଲି, ହେନ୍ତା ଏବେ ଯେନ୍ଟା ଡିମାଣ୍ଡ ରହେବା ଶୀତଳ ଷଷ୍ଠୀ ଲାଗି, ରଜ ଲାଗି, ସ୍ପେଶାଲି ରଜ ଆଉ ଶୀତଳ ଷଷ୍ଠୀରେ ପାଟ ବହୁତ ବେଶୀ ପିନ୍ଧବାର୍ ଲାଗି ପସନ୍ଦ କରସନ୍। ପ୍ଲସ୍ ଆଗକେ ଆଗକେ ବିହା ସିଜନ ମାନେ ଅଛେ, ମାନେ ବିହା লগନ ମାନେ ଅଛେ, ସେ ଜିନିଷକେ ନଜରରେ ରଖି ଡିମାଣ୍ଡ ଦେଖି। ଡିମାଣ୍ଡ ରଖିକି ପାଟର ସ୍ପେଶାଲ ଭିଡିଓଟେ କର୍ମା ଆଜି। ଆଜିର ରହେବା ପାଟ ମାନେ। ହଁ। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଆଜିର। ଯେହେତୁ ଡିମାଣ୍ଡିଂ ଭିଡିଓଟେ, ତ ହେନ୍ତା କିଛି ଡିମାଣ୍ଡିଂ ପିସ୍‌ନୁ ଷ୍ଟାର୍ଟ କର୍ମା। ବହୁତ ଜଣ, ବହୁତ ଝିଅ ମାନେ ଆଜିକାଲି, ତାଙ୍କର ଫର୍ଷ୍ଟ ଚଏସ୍ ଥିସି ପୁରା ବ୍ଲଡ ରେଡ୍‌ରେ। ତାଙ୍କର ସ୍ପେଶାଲ ଡେ ଲାଗି ସେମାନେ ବ୍ଲଡ ରେଡ୍‌ରେ ପାଟ ପିନ୍ଧବାର୍ ଲାଗି ପସନ୍ଦ କରସନ୍। ଏଇଟା ହଉଛି ତାର ଆଞ୍ଚଲ। ତାର ବ୍ଲାଉଜ ପିସ୍‌ଟା ପୁରା ଜିନା ପାଟର ବିପି ଅଛି। ୱାର୍କରେ ବହୁତ ସୁନ୍ଦର, ସବୁ ସେଲ୍ଫ କଲର, ପୁରା ସେଲ୍ଫ କଲରରେ ରହେବା। ସେଟା ଫିର୍ ହାଫ୍ ଟିସୁ। ହାଫ୍ ଟିସୁରେ। ଆଉ ଲକ୍ଷ୍ମୀପାଦ ଡିଜାଇନ ଅଛି। ଆଉ ପଦମ ଫୁଲ ଆଉ ମାନେ ପୁରା ହେଇ ଲକ୍ଷ୍ମୀପାଦର ପୁରା ଥିମ୍‌ରେ ରହେବା ଶାଢ଼ୀଟା। କଲର କମ୍ବିନେସନ ବହୁତ ସୁନ୍ଦର ଅଛି। ପ୍ରାଇସ୍ ବି ତାର ବହୁତ ବଢିଆ ଅଛି। ମାତ୍ର 20,000 ଅଛି। 20,000, ଦେଖୁନ୍, ବହୁତ ହି ଲକ୍ସରିୟସ୍ ଟଙ୍କା ଅଛି। ହାଫ୍ ଟିସୁ ଆପଣମାନେ ନେଇପାରିବେ। ୱାର୍କ ଅଛି। ଆଉ ଲକ୍ଷ୍ମୀପାଦ ଡିଜାଇନଟି ଅଛି। କଲରଟା ବହୁତ ସୁନ୍ଦର ହେଇଛି। ପୁରା ହାଇଲି ଡିମାଣ୍ଡରେ ଯିବା ହେଟା ମୁଇଁ ଜାଣିଛେ। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଆପଣମାନେ ସ୍କ୍ରିନଶଟ୍ କରୁନ୍, ତାଙ୍କ ନମ୍ବର ଫଟୋ ପଠେଇକରି ଅନଲାଇନ୍ ବୁକିଂ କରୁନ୍। ତାରପରେ ଦେଖମା। ଏଇଟା ଗୋଟେ ନୂଆ ପ୍ୟାଟର୍ନଟେ, ବହୁତ ଭାଇରାଲ ଡିଜାଇନଟେ ପୁରା। ପକ୍ଷୀରାଜ ଡିଜାଇନ। ପକ୍ଷୀରାଜ ଡିଜାଇନ। କଲର ଟିକେ ଦେଖୁନ୍। କଲରଟା ମସ୍ତ କଲରଟେ ହେଇଛେ, ପୁରା ପିଚ୍ ପିଙ୍କ କଲରରେ ଡାର୍କ ଚକୋଲେଟ କଲର କମ୍ବିନେସନ ଅଛି। ବର୍ଡରଟା ଦେଖୁନ୍ କେତେ ବେଶୀ ସୁନ୍ଦର ଆଉ ଗର୍ଜିୟସ୍ ପିସ୍‌ଟେ ହେଇଛେ। ଏଇଟା ହଉଛି ତାର ଆଞ୍ଚଲଟା, ଏଇଟା ହଉଛି ତାର ପୁରା ବଡିଟା। କଲରଟା ପୁରା ପିଚ୍ ପିଙ୍କରେ କଫି କଲର କମ୍ବିନେସନରେ ଅଛି। ପକ୍ଷୀରାଜ ଡିଜାଇନ ଅଛି, ଆଉ ଧଡ଼ି ବି ଦେଖୁନ୍। ମାଛ ବର୍ଡରରେ ଅଛି, ପୁରା ଫିନିସିଂ ବର୍ଡରଟେ ଅଛି। ଏଇଟା ବି ନେଇ ପାରବେ ଆପଣ। ଯାହାକୁ ଦରକାର ସ୍କ୍ରିନଶଟ କରୁନ୍, ତାଙ୍କ ନମ୍ବର ଫଟୋ ପଠେଇବେ। ବଢ଼ିଆ କଲର କମ୍ବିନେସନରେ ହାଫ ଟିସୁ। କଲର ଲାଗି ତ ପହଲା ବୁକିଂ। ଏଇଟା, ହଁ, ଏଇଟା କାଁ କଲରଟେ ମୁଇଁ ବି କେନ୍ତା କହେମି, କଞ୍ଚା ହଳଦୀ ବି ନୁହେଁ କି, ବଢ଼ିଆ colour. Mustard yellow. Mustard yellow ନୁ ଟିକେ ହାଲକା ଲାଇଟ୍ ହେବା। କପର ସଲଫେଟ କମ୍ବିନେସନ ତାର ଆଞ୍ଚଲ ଆଉ ତାର BP ପୋର୍ସନଟା ରହେବା। ଏଇଟା ହଉଛି ତାର ଅଲ ଓଭର ବଡି। ଏଇଟା ହଉଛି ତାର ବ୍ଲାଉଜ ପିସ୍‌ଟା। କଲର କମ୍ବିନେସନ ଗୁଡ଼ାକ ପୁରା ହିଁ ଡିଫରେଣ୍ଟ ରହେବା। କଲରଟା ପୁରା ଜବରଦସ୍ତ ଦେଇଛେ। ମାନେ କେନ୍ସି ବି ଓକେଜନରେ ପିନ୍ଧି ହେବା। ତାର ଗୋଟେ ରେଡ୍‌ରେ ଆଉ ଗୋଟେ ବହୁତ ସୁନ୍ଦର କଲରଟେ ଦେଖମା। ଏଇଟା ଡିଜାଇନଟେ, ଏଇଟା ବି BP work ଆସବା। ଖାଲି ହାଫ ଟିସୁରେ, ହଁ, କେନ୍ତା ଏକ୍ସକ୍ଲୁସିଭ ଡିଜାଇନ ଗୁଡ଼ାକ ଆସିଛି। ପୁରା ବାରିକ କାମ, କୁଠି ଡିଜାଇନ, ଛୋଟ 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 କାମରେ ବହୁତ ଜଣକୁ ଇ କଲର ମାନଙ୍କର ବେଶୀ ଡିମାଣ୍ଡ। ପସନ୍ଦ ଥିସି। ଏଇଟା ହଉଛି ତାର ଆଞ୍ଚଲଟା। ଏଇଟା ହଉଛି ପୁରା ତାର ବଡିଟା। ପୁରା ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଆଉ ବହୁତ ହି ଗର୍ଜିୟସ୍। ବହୁତ ସୁନ୍ଦର ଅଛି। ବ୍ଲାଉଜ ପିସ୍‌ଟା ଏନ୍ତା ରହେବା। ଆପଣ ନେଇପାରିବେ। ଆଉ ପୁରା କଲର ମାନେ ପୁରା ଲାଗୁଛେ ହିଁ ଦେଖିଲେ କି ହଁ, ପୁରା ୟୁନିକ୍ କଲର କମ୍ବିନେସନ ଗୁଡ଼ାକ। କେତେ ପ୍ରାୟ କଲେକ୍ସନ ଦେଖୁନ୍, ନୂଆ ହିଁ ଲାଗବା ଦେଖୁନ୍। ପୁରା, ହଁ, ପୁରା। ଆକ୍ଚୁଆଲି ମୁଇଁ ବି ଫାର୍ଷ୍ଟ ହିଁ ଦେଖଉଛେ। ଆଉ ଆଶା ଅଛି କି ବାକି ମାନେ ବି ଫାର୍ଷ୍ଟ ହିଁ ଦେଖୁଥିବେ। ଜିରାଫର ଗଲା ଥର ବହୁତ ଡିମାଣ୍ଡ ହେଇଥିଲା ଗୋଟେ, ବ୍ଲାକ୍ କଲର କି କାଣା କଲର ଗୋଟେ, ହଁ, ବ୍ଲାକ୍ ବୋଧେ ଆସିଥିଲା। କଟନ ଶାଢ଼ୀରେ କି ପାଟରେ? ପାଟରେ ଆସିଥିଲା, କଟନରେ ବି ଆସିଥିଲା, ପାଟରେ ବି ଆସିଥିଲା। ଏଇଟା ଗୋଟେ ବହୁତ ସୁନ୍ଦର କଲର। କଲର ଟିକେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛି। ମସ୍ତ କଲର ହେଇଛି। ଚକୋଲେଟ କଲର ତାର ଆଞ୍ଚଲ ଆସବା। ଆଞ୍ଚଲ। ଏଇଟା ଆସବା ତାର ବ୍ଲାଉଜ ପିସ୍। Blouse piece. ଏଇଟା ତାର ପୁରା ବଡିଟା। ପୁରା ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। ସାଙ୍ଗେ ସାଙ୍ଗେ ପସନ୍ଦ ଲାଗିବା ଦେଖୁନ୍, ଏତ୍କି ବଢ଼ିଆ ଲାଗବା। ଆଉ ପୁରା ନୂଆ ହେଇଯାଇଛି, ଯେ ବି ନେବାର୍ ଲାଗି ଚାହୁଁଛେ, ଜଲ୍ଦି ହିଁ ବୁକିଂ କରୁନ୍। ପ୍ରାଇସ୍ ମାତ୍ର 18,000, 18,000 ଟଙ୍କା। 18,000 ଟଙ୍କାରେ ଦେଖୁନ୍, ଆପଣ ନେଇପାରିବେ। ଜିରାଫ ପ୍ୟାଟର୍ନରେ। ବହୁତ ସୁନ୍ଦର ଗର୍ଜିୟସ୍ କଲେକ୍ସନ। ଗୁଡି ସାହୁ ନାନୀଙ୍କ ଦୁକାନ, ଯେନ୍ଟାକି ଅଛେ ବ୍ରଜରାଜ ନଗର ଗାନ୍ଧୀ ଚୌକରେ। ବହୁତ ହି ଭାଇରାଲ ଆଉ ଟ୍ରେଣ୍ଡିଂ ସମ୍ବଲପୁରୀ ଶାଢ଼ୀ ସେଲର, ତାଙ୍କରନୁ ହିଁ ଆପଣମାନେ ଦେଖୁଛନ୍। ଏଇଟା ଗୋଟେ କପର ସଲଫେଟରେ ରେଡ୍ କଲର କମ୍ବିନେସନ ଅଛି। ଟେରାକୋଟା ଚକ୍ରରେ ଅଛି। ଟେରାକୋଟା ଚକ୍ର ଡିଜାଇନରେ। ଏଇଟା ହଉଛି ତାର ଆଞ୍ଚଲ। ଆଞ୍ଚଲଟା। ଏଇଟା ହଉଛି ତାର ବ୍ଲାଉଜ ପିସ୍‌ଟା। ରେଡ୍ କଲରରେ ପୁରା ମାନେ ଜବରଦସ୍ତ ହେଇଛେ ତାର କଲର କମ୍ବିନେସନଟା। ଆଉ ଡିଜାଇନ ବି ପୁରା ବଢ଼ିଆ ଲାଗୁଛେ, ମାନେ ଛୋଟ ଛୋଟ ଡିଜାଇନ, ଛୋଟ ଛୋଟ ବାନ୍ଧରେ ଯେନ୍ ମାନେ ଏଇଟା ଯେ ଡିଜାଇନ କରିକି ଯେ ବି ପିନ୍ଧିବେ, ବହୁତ ହି ସୁନ୍ଦର ଲାଗବା। ବଢ଼ିଆ ଲାଗବା। ଫଟୋଜେନିକ ଶାଢ଼ୀ। ଆଉ ଗୋଟେ ତାରପରେ ଦେଖୁନ୍। ପପୁଲାର ପିସ୍‌ଟେ ଦେଖମା, ଡିଜାଇନର ପିସ୍‌ଟେ ଦେଖମା। ମାଛ। ମାନେ ଖୁଲୁନ୍ ସାର୍ ବୁକ୍ ହେଲା ଭଳିଆ ଡିଜାଇନ। ଏଇଟା ସେ ଶାଢ଼ୀ। ଏଇଟା ସେ ଶାଢ଼ୀ ହେ। ଦେଖୁନ୍। ବ୍ଲାକ୍‌ରେ ରାନୀ ପିଙ୍କ କମ୍ବିନେସନ ଅଛେ। ପୁରା ସୁନ୍ଦର ସମୁଦ୍ରୀ ମାଛ ଅଛନ୍, ପ୍ଲସ୍ ବାଗମ୍ବରୀ ଡିଜାଇନ ଅଛେ, ପ୍ଲସ୍ ବର୍ଡରଟା ୟୁନିକ୍ ଅଛେ। ଇ ମାନେ ଶାଢ଼ୀରେ କେତେଟା ଖାସିୟତ ବତାମି। ସବୁ ଇତି ହିଁ ଅଛେ। ଇତି ହିଁ ଅଛେ। ଆଞ୍ଚଲ ବହୁତ ସୁନ୍ଦର ଅଛେ, ବହୁତ ଜଣ ବ୍ଲାକ୍‌ରେ BP lining ଅଛେ। ବହୁତ ଜଣ ବ୍ଲାକ୍‌ରେ ରାନୀ ପିଙ୍କ କମ୍ବିନେସନ ଖୁଜସନ୍, ପୁରା ଖୁଜତେ ହିଁ ରହି ଯାଏସନ୍ କି ବ୍ଲାକ୍‌ରେ ରାନୀ ପିଙ୍କ କମ୍ବିନେସନ। ଅସମ୍ ପିସ୍‌ଟେ, ଆଗକେ ବି ଯେନ୍ ମାନଙ୍କର କିଛି ଓକେଜନ ଅଛେ, ତ 21,000 ପଡ଼ବା ଏଇଟା। 21,000 ଦେଖୁନ୍। ତ ସେମାନେ ମାନେ ଆଗରୁ ହିଁ ଏଇଟା ଆଡଭାନ୍ସ ରଖି ଆଡଭାନ୍ସ ରଖି ପାରବେ। କାହେଲେ ବେଲେ ସେ ସମୟ କେ ଖୁଜଲେ ବି ଇ କଲେକ୍ସନ ହଁ, ମିଲେ ବି ନାଇଁ ମିଲେ। ହେନ୍ତା କଲେକ୍ସନ ଏଇଟା। ଆଉ ଗୋଟେ ଦେଖମା। ଆର୍ ନାନୀର କଲେକ୍ସନ ସବୁ ସିଲେକ୍ଟେଡ, ବଛା ବଛା ଶାଢ଼ୀ, ଯେନ୍ଟା କି ଦେଖିକିରି ଆପଣ ଯେନ୍ସିଟା ବି ନେବେ, ପସନ୍ଦ ହିଁ ଲାଗବା। ପିସ୍ତା ଗ୍ରୀନ କଲରରେ ଅଛେ ଏଇଟା। କେନ୍ତା ହେଇଛେ ଖାଲି କଲର କମ୍ବିନେସନଟା। ବହୁତ ଗର୍ଜିୟସ୍ ହେଇଛେ, ଡିଜାଇନ କେନ୍ତା ହେଇଛେ। ଏଇଟା ହଉଛି ତାର BPଟା। ଏନ୍ତା ୱାର୍କ ଅଛି, କୁମ୍ଭ ଡିଜାଇନ ଅଛି। ଏଇଟା ଦେଖୁନ୍ ଆଞ୍ଚଲ। ପୁରା ବହୁତ ବଡ଼ ଆଞ୍ଚଲଟେ। କଲର ତ ବାପ ରେ ବାପ, ମାନେ ଯାହା ହେଇଛେ, ପୁରା ପିସ୍ତା ଗ୍ରୀନ, ମାନେ ପୁରା ପିସ୍ତା ଗ୍ରୀନ କଲର କମ୍ବିନେସନ ହେ। ଏଇଟା ସେ ସେଲିବ୍ରିଟି ମାନେ ଦେଖଲେ କି ଏଇଟା ହଁ, ପହଲା ପସନ୍ଦ କରବେ। ଫାର୍ଷ୍ଟ ପସନ୍ଦ ହେ। ହେନ୍ତା କଲେକ୍ସନ ମାନେ ଏଇଟା ହେନ୍ତା କଲର ପୁରା ସେଲ୍ଫ କଲରରେ ଅଛି। ମାନେ ଝିକଝିକିଆ କେଚକେଚିଆ ନାଇନ, ଡିସେଣ୍ଟ ପିସ୍‌ଟିଏ ପୁରା। ମେହେନ୍ଦି ଗ୍ରୀନରେ ରେଡ୍ କଲର କମ୍ବିନେସନଟେ ଦେଖମା, ଟେରାକୋଟା ଡିଜାଇନରେ ଅଛି ଏଇଟା ବି। ମେହେନ୍ଦି ଗ୍ରୀନରୁ ଟିକେ ଡାର୍କ ଅଛି। ଏଇଟା ଫେର୍ ହାଫ ଟିସୁରେ ଅଛି। ହାଫ ଟିସୁରେ ଅଛି। ଆଉ ଏଇଟା ହଉଛି ତାର ଆଞ୍ଚଲଟା। ପୁରା ରେଡ୍ କଲର ଆଞ୍ଚଲ ଅଛି। ହାଫ ଟିସୁର ଇହାନି କ୍ରେଜ୍ ବହୁତ ବଢ଼ିଆ ଅଛି। ବହୁତ। ମାନେ ବହୁତ ଜଣକୁ ଲାଗୁଛି କି ଯଦି ଆମେ 16-17ରେ ପିଓର ପାଟଟେ ଦେମୁ, ପିଓର ପାଟ ବି ହେନ୍ତା ହିଁ ରେଞ୍ଜ ହେଇଗଲାନ। ତ ଆମେ ଆଉ 1000-2000 କରି ହାଫ ଟିସୁଟେ କାହିଁ ନା ପିନ୍ଧମୁ? ଏନ୍ତା ଭାବୁଛନ୍। ତାପରେ ଦେଖମା ଡିମାଣ୍ଡିଂ ପିସ୍‌ଟି କୋଣାର୍କ ଚକ୍ରର ଡିଜାଇନଟେ, କିନ୍ତୁ ଏଇଟା ଟିକେ ଡିଫରେଣ୍ଟ ଟୁଇଷ୍ଟ କରାହେଇଛି। କୋଣାର୍କ ଚକ୍ରରେ ଫେର୍ ଟିକେ ହାଲକା ଫୁଲକା ନବକୁଠିର ପ୍ୟାଟର୍ନ ଦିଆ ହେଇଛି। ପୁରା ହିଁ ନୂଆ କନସେପ୍ଟ ହେ। ନୂଆ ଡିଜାଇନ ଏ। କଲରଟା ବହୁତ ସୁନ୍ଦର ହେଇଛେ, ବ୍ଲୁ ରେ ରେଡ୍ କଲର କମ୍ବିନେସନ। ଗୋଟା ମୟୂର ଆଞ୍ଚଲ ଏ। ଗୋଟା ମୟୂର। ପୁରା ହିଁ ଡିଫରେଣ୍ଟ ପିସ୍ ମାନେ ଏଥର ଆନବାର୍ ଲାଗି ଚେଷ୍ଟା କରିଛେ। Blouse piece lining. Blouse piece ଏ। ତ ଯେନ୍ ମାନେ ବି ବୁକ୍ କରବାର୍ ଲାଗି ଚାହୁଁଛନ୍, ଫଟାଫଟ ବୁକ୍ କରବେ, କାହିଁକି କି ଇ ସବୁ ଜିନିଷ ଷ୍ଟକ୍ ରେ ହିଁ ନାଇଁ ରୁହେ। ମାନେ ପାଟ ମାନେ ଦେଖବାର୍ ଲାଗି ଆସଲେ ଇ ସବୁ ରୁହେ ହିଁ ନାଇଁ। ଲୋକାଲ କଷ୍ଟମର ମାନେ ବହୁତ ପସନ୍ଦ କରସନ୍ ଯେନ୍ ଏଇଟା ମାନେ ସେ ଟପ୍ ସେଲିଂ ପାଟ ଶାଢ଼ୀ। ଟପ୍ ସେଲିଂ ପାଟ ଶାଢ଼ୀ ମାନେ, ମାନେ ଏଇଟା ଆଖିକେ ପଡଲା ମାନେ ଆଉ ଅଟକିବାର ନାଇଁ ନ। ଆଉ ସବକର ପାଖେ ଗୁଟେ ଗୁଟେ ଏଇଟା ରହିବାର ଜରୁରୀ ହେ। ପିସ୍ତା ଗ୍ରୀନ ରେ ରେଡ୍ କଲର କମ୍ବିନେସନ ଅଛେ, ଏଟା ବି ହାଫ୍ ଟିସୁ ରେ ରହିବା। ରେଡ୍ ଧଡ଼ି ଆଞ୍ଚଲ ଅଛି। ହଁ, ରେଡ୍ ଧଡ଼ି, ସେଟା ସେଲ୍ଫ କଲର ରେ ଗୋଟେ ଦେଖିଥିଲା, ଏଟା ରେଡ୍ ଧଡ଼ି ଆଞ୍ଚଲ ରେ ରହିବା, ଏଟା ରହିବା ତାର ବ୍ଲାଉଜ ପିସ୍ ଟା। ପିସ୍ତା ଗ୍ରୀନ ମାନେ ପୁରା ହିଁ ପିସ୍ତା ଗ୍ରୀନ କଲର କମ୍ବିନେସନ ଅଛେ। ମାନେ ପୁରା ହାଇଲାଇଟେଡ୍ ପିସ୍ତା ଗ୍ରୀନ ହେ। କଲରଟା ମସ୍ତ ହେଇଛେ ପୁରା। ବହୁତ ହି ସୁନ୍ଦର ଲାଗୁଥିବା କଲରଟା। ହାଫ୍ ଟିସୁ ହେ, 19,500 ଅଛି। 19,500 ଦେଖୁନ୍, 19,500ରେ ଦେଖୁନ୍, ଆପଣମାନେ ନେଇପାରବେ। ଆଉ ଗୋଟେ ପୁରା ନୂଆ ପିସ୍ ଟେ ଦେଖମା, ମାନେ ପ୍ୟାଟର୍ନଟା, ଏ ଡିଜାଇନଟା ଆଏସି ବହୁତ, ବଟ୍ ପାଟରେ ବହୁତ ରେୟାର ଆଏସି। ଆଉ ଡିଜାଇନଟା, କଲରଟା ପୁରା ନୂଆ କଲର କମ୍ବିନେସନ ଟିଏ। ଦେଖୁନ୍ କେତେ ସୁନ୍ଦର ଅଛେ ନୂଆ କଲର କମ୍ବିନେସନରେ। ଏଟା କଫି କଲର ତାର ବର୍ଡର ଆଞ୍ଚଲ ଆସବା। ଏ ଦେଖୁନ୍ ଆଞ୍ଚଲ। ଏଟା ଦେଖୁନ୍, ପୁରା ବଡି ଦେଖୁନ୍, କେତେ ସୁନ୍ଦର, କେତେ ବଢ଼ିଆ। ଡିଜାଇନଟା ପୁରା 3D look ଆସୁଛେ। ବହୁତ ସୁନ୍ଦର ପିସ୍ ଟେ ଏଟା ବି। ଆଉ ଗୋଟେ ଦେଖମା ରେଡ୍ କଲର ରେ, ପୁରା ବ୍ରାଇଡାଲ ପିସ୍ ଟେ, ପୁରା ରେଡ୍ ରେ କଫି କଲର ଅଛି। 17,500 ଟଙ୍କା। 17,500, 17,500ରେ। ଡିଜାଇନଟା ପୁରା ଗର୍ଜିୟସ୍ ରହେବା। ଏଟା ହଉଛି ତାର ଆଞ୍ଚଲଟା। ଆଞ୍ଚଲ। ଏଟା ହଉଛି ତାର ବ୍ଲାଉଜ ପିସ୍। ରନିଂ ରେ ରହେବା। ଏଟା ତାର ପୁରା ବଡିଟା। ଏଟା ତାର ପୁରା ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍ ଆପଣ। ପୁରା ବ୍ରାଇଡାଲ ପିସ୍ ଟେ, ଆଉ ପ୍ରାଇସ୍ ବହୁତ ବଢ଼ିଆ ଅଛି, ମାତ୍ର 17,500 ଟଙ୍କା ଅଛି। 17,500, 17,500ରେ ଦେଖୁନ୍ ଆପଣମାନେ ନେଇପାରବେ କଲେକ୍ସନ। ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍ ଆପଣମାନେ। ପାଟ ଶାଢ଼ୀର ଦେଖୁନ୍ କେନ୍ ଲେଭେଲର କଲେକ୍ସନ ଗୁଡ୍ଡି ସାହୁ ନାନୀଙ୍କ ଦୁକାନରେ ମିଲି ଯାଉଛେ। ତାରପରେ ଦେଖମା। ମୋର ଗୁଟେ ଭିଡିଓ ବହୁତ ଭାଇରାଲ ହେଇଥିଲା, ଏବେ ବି ସେ ଭିଡିଓର ସ୍କ୍ରିନଶଟ ଦେସନ୍। ମହୁଲ ବେଟାର ପାଟ। ମହୁଲ ବେଟା ପାଟ। ପ୍ୟାରଟ ଗ୍ରୀନ କଲରରେ ଥିଲା, ବହୁତ ଜଣ ଏବେ ବି ୱେଟ୍ କରିଛନ୍ ସେ ପାଟର ଲାଗି। ତ ଯେନ୍ ମାନେ ୱେଟ୍ କରିଛନ୍, ସେମାନେ ଏ ମହୁଲ ବେଟାର ତିନି ଚାରଟା କଲର ଅଛି, ମୁଇଁ ସିରିଜ ୱାଇଜ ଦେଖେଇଦେମି ପୁରା, ଦେଖିପାରିବେ। ଏଇଟା ହଉଛି ତାର ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲଟା ପୁରା ପିଙ୍କ କଲର ଆଞ୍ଚଲରେ। ଏଇଟା କାଣା ସୁମତି କଲର ହେବା ନା? ସୁମତି କଲରରେ ଦେଖୁନ୍, ମହୁଲ ବେଟା ପିଓର ପାଟରେ। ସୁମତି, ହଁ, ପିଓର ପାଟ, ହାଫ ଟିସୁ ନୁହେଁ ଏଇଟା, ପିଓର ପାଟ। ଏଇଟା ଗୋଟେ ସୁମତି କଲରରେ ଆସବା, ଆଉ ଗୋଟେ ମହୁଲ ବେଟାର। ଆପଣମାନେ ଦେଖୁନ୍, ଦେଖୁଛନ୍ ଗୁଡ୍ଡି ସାହୁ ନାନୀଙ୍କ ଦୁକାନ। ଦେଖୁନ୍ ନା, ମହୁଲ ବେଟା ପିଓର ପାଟ ଦେଖୁନ୍, ତାର ଗୋଟେ କଲର ଦେଖିଲେ, ଆଉ ଗୋଟେ କଲର ଦେଖୁନ୍। ତାର ଆଉ ଗୋଟେ କଲର ଦେଖମା। ପୁରା ବଢ଼ିଆ ପିଙ୍କ ରେ କପର ସଲଫେଟ କଲର କମ୍ବିନେସନ ଅଛି ଏଇଟା। ମହୁଲ ବେଟାରେ ବହୁତ ଜଣ ମହୁଲ ବେଟାର ପାଟ ଲାଗି ୱେଟ୍ କରିଥିଲେ, ତ ଭିଡିଓ ପୋଷ୍ଟ ହେଲା ପରେ ସିଓରଲି କଣ୍ଟାକ୍ଟ କରବେ। ଏଇଟା ହଉଛି ଆଉ ସବୁ ଅପଡେଟେଡ କଲର ମାନେ ଆସିଯାଇଛି। ଆଞ୍ଚଲଟା, ହଁ, ତାର ଗୋଟେ ନ କଲର ଥିଲା, ସେଟା ବହୁତ ଭାଇରାଲ ହେଇଥିଲା। ବହୁତ ଭାଇରାଲ ହେଇଥିଲା, ଏବେ ବି ପଚରାସନ୍। ଏଇଟା ସୁମତି କଲରରେ ଗୋଟେ ଦେଖଲା, ପିଙ୍କ କଲରରେ କପର ସଲଫେଟ କଲର ଗୋଟେ ଦେଖଲା, ଆଉ ଗୋଟେ ଦେଖମା ହଟ୍ ପିଙ୍କ କଲରରେ ବ୍ଲୁ କଲର କମ୍ବିନେସନ। ମାନେ ଜବରଦସ୍ତ କଲର ମାନେ ଆସିଛେ ମହୁଲ ବେଟାର। ମହୁଲ ବେଟାର ଯାହାର ଭିତରେ ପୁରା ଥିଲା ବହୁତ ସଉକ ପିନ୍ଧବା, ସେମାନଙ୍କର ଲାଗି ଭିଡିଓଟା। ଏଇଟା ହଉଛି ତାର ବ୍ଲାଉଜ ପିସ୍, ଏଇଟା ହଉଛି ତାର ଆଞ୍ଚଲଟା। ଆଞ୍ଚଲ। ଏଇଟା ହଟ୍ ପିଙ୍କ କଲରରେ ବ୍ଲୁ କଲର କମ୍ବିନେସନ ଅଛି। ଆଉ ପୁରା ବଡିରେ ଏଇଟା ତାର 3 ନମ୍ବର କଲର ହେ। ଆଉ ଗୋଟେ ବି କଲର ଥିଲା ବୋଧେ। ଦେଖୁନ୍, କେତେ ସାରା କଲର ଅଛି ଆପଣ। ତାରପରେ ଦେଖମା ଆଉ ଗୋଟେ କଲର। ବଢ଼ିଆ କଲରଟେ ଦେଖମା, ସୁମତି କଲରରେ ପିଙ୍କ କଲର କମ୍ବିନେସନ ଅଛି ଏଇଟା। ପୁରା ୟୁନିକ୍ ଡିଜାଇନଟେ ଅଛି ବାନ୍ଧରେ। ଆଉ ଡିଜାଇନଟା ତ ନୂଆ ଅଛି, କଲରଟା ବି ବହୁତ ସୁନ୍ଦରଟେ ଅଛି, ପିଙ୍କ କଲର, ସୁମତିରେ ପିଙ୍କ କଲର କମ୍ବିନେସନ ଅଛି। ଏଇଟା ଦେଖୁନ୍ ପୁରା ପୁରା ବଡିଟା ଯୁଡ଼ା ମୟୂର ଡିଜାଇନ ଅଛି ଏଇଟା। ଆଉ ଗୋଟେ ଦେଖମା ହାତୀ ସବାରିରେ ଗୋଟେ, ଏଇଟା ବହୁତ ହି ପପୁଲାର ଡିଜାଇନଟେ। ଆଉ ହାତୀ ସବାରିରେ ସେଟା ଫିର ହାଫ ଟିସୁ, ତାର ପିଓର ଆସୁଥିଲା, ଗଲା ଥର ମୁଇଁ ଦେଖେଇଥିଲି ପିଓରଟା। ଏଇଟା ତାର ହାଫ ଟିସୁ ହେ, ହାତୀ ମାଛ ଧଡ଼ିରେ ଅଛି। ମାଛ ବର୍ଡରରେ। ଆଞ୍ଚଲଟା ବହୁତ ସୁନ୍ଦର ହେଇଛି। ପୁରା ବୋଇତ ଆଞ୍ଚଲ ହେଇଛି। ବୋଇତ ସାଙ୍ଗେ ଫିର ଛୋଟ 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 ବୋଇତ ମାନେ ଅଛନ୍। ଆରେ ବାପ ରେ, ତାର ବ୍ଲାଉଜ। ଫିର ବ୍ଲାଉଜ ପିସ୍ ୱାର୍କ ଦେଇଛି ଦେଖୁନ୍। ବହୁତ ସୁନ୍ଦର ୱାର୍କ ଦେଇଛି। ଆର କଲର ତ, ଇ କଲର ଲାଗି ହିଁ ଶାଢ଼ୀ ପପୁଲାର ହେ। ପାଟ ଆକ୍ଚୁଆଲି କାଣା ରେଡ୍ ମେରୁନ ଇ ସବୁ ହିଁ। ଟିସୁଟା ଇ କଲର। ଫିର ହାଫ ଟିସୁ ହେ। ବେଲେ सोने पे सुहागा ହେ। ଫିର ମାଛ ବର୍ଡର ହେ। ମାଛ ବର୍ଡର। ଆର ଲେଟ୍ ନାଇଁ କରୁନ୍, ଏନ୍ତା ଏନ୍ତା କଲେକ୍ସନ ରହେ ହିଁ ନାଇଁ। ଗୁଡି ସାହୁ ନାନୀଙ୍କର ଦୁକାନରୁ ଏଟା ଆପଣମାନେ ଦେଖୁଛନ୍ ଏକ୍ସକ୍ଲୁସିଭ ପାଟ ଶାଢ଼ୀର ସ୍ପେଶାଲ ଭିଡିଓ। 19,500 ଗୋଟେ ଦେଖମା। ଧଡ଼ି ସପ୍ଟା। ଧଡ଼ି ସପ୍ଟା ଡିଜାଇନରେ। ଇ ଧଡ଼ି ସପ୍ଟା ଏବେ ବହୁତ ବେଶୀ ପସନ୍ଦ କରୁଛନ୍, ମାନେ ଫେର୍ ଟ୍ରେଣ୍ଡରେ ଆସଲାନ, ପୁରୁଣା ହେଇଯାଇଥିଲା, ଫେର୍ ଟ୍ରେଣ୍ଡରେ ଆସଲାନ। ଏଇଟା ଦେଖୁନ୍। ପିଙ୍କ କଲରରେ ଗ୍ରୀନ କଲର କମ୍ବିନେସନ ଅଛି ବଡିଟା। ତାର ଏନ୍ତା ମାନେ ଗଛ ଗଛ ଡିଜାଇନ ଅଛି। ଏଇଟା ଦେଖୁନ୍, ଅଲ୍ ଓଭର ବଡି। ବଡିଟା ସପ୍ଟା ପର୍ ବର୍ଡର ଆସବା। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ସପ୍ଟା ପର୍ ବର୍ଡରରେ ଅଛି। ଆଉ ଗୁଟେ ଦେଖମା, ଅରେଞ୍ଜ କଲର। ସବୁ ଚେଷ୍ଟା କରିଛେଁ ସବୁ କଲର ମାନେ କଭର ଅପ୍ କରବାର୍ ଲାଗି, ପ୍ରାୟ କଲର। ଏଟା ଗୁଟେ ବହୁତ ସୁନ୍ଦର ଏନ୍ତା ଛୋଟ ଛୋଟ ମାନେ ବାନ୍ଧ କାମ ହେଇଛେ। ଏଟା ଅରେଞ୍ଜରେ ଗ୍ରୀନ କଲର କମ୍ବିନେସନ ହେ। ଏଟା ହଉଛେ ତାର ଆଞ୍ଚଲଟା। ଏଟା ଦେଖୁନ୍ ଆଞ୍ଚଲ। ଏଟା ହଉଛେ ତାର ବ୍ଲାଉଜ ପିସ୍‌ଟା। Blouse piece. ଏଟା ବଡି ଦେଖୁନ୍, ପୁରା ନୂଆ ହିଁ ଆଇଛେ। ଦେଖୁନ୍, ଏଇ ଡିଜାଇନ ମାନେ ଦେଖୁନ୍। ଆପଣମାନେ ଦେଖୁଛନ୍, ଜଲଦି ଜଲଦି ବୁକିଂ କରୁନ୍, ଯେ ବି ପିନ୍ଧବେ ଫାର୍ଷ୍ଟ ଟାଇମ୍ ପିନ୍ଧବେ। ଦେଖୁନ୍ କେତେ ବଢ଼ିଆ କଲେକ୍ସନ, କଲର କମ୍ବିନେସନ ବହୁତ ହି ସୁନ୍ଦର ଲାଗୁଛେ। ବହୁତ ସୁନ୍ଦର ହେଇଛେ, ଅରେଞ୍ଜରେ ଗ୍ରୀନ କଲର, ମାନେ ଗୁଟେ ଟାଇମ୍ ଲାଗି ମୋର ଆଖି ରହିଗଲା, ସୁନ୍ଦର ପିସ୍‌ଟେ ହେଇଛେ। ଏଇଟା ଆମର ପପୁଲାର ଡିଜାଇନ ହେ, ନୂଆ ତ ନାଇଁ କୁହେ, ବଟ୍ ହଁ, କଲରଟା ପୁରା ମାନେ ମଲ୍ଟି କଲର ହେଇକି ଆଏସି। ବହୁତ ଥର ବହୁତ ସାରା କଲର ଆଏସି, ଏଥର ଏଇ କଲରରେ ଆସିଛି। ବହୁତ ଜଣ ଡିମାଣ୍ଡ ବି କରସନ୍। ବାହାରେ ଯେନ୍ ମାନେ ଆକ୍ଚୁଆଲି ଫରେନରେ ରହେସନ୍, ସେମାନେ ଏନ୍ତା ଟ୍ରେଡିସନାଲ ସପ୍ଟା, ଛୋଟ ଛୋଟ ସପ୍ଟାକେ ବହୁତ ବେଶୀ ପସନ୍ଦ କରସନ୍। ଏଇଟା ହଉଛେ ତାର ବ୍ଲାଉଜ ପିସ୍‌ଟା। Blouse piece. ଏଇଟା ହଉଛେ ତାର ପୁରା ବଡିଟା, ପୁରା ମଲ୍ଟି କଲର ସପ୍ଟାରେ ରହବା। ବହୁତ ହି ବଢ଼ିଆ ଲାଗବା। ଦେଖୁନ୍, ଆପଣ ଏଇଟା ମଗେଇ ପାରବେ। ଆଉ ଗୁଟେ ପୁରା ୟୁନିକ୍ ପିସ୍‌ଟେ ଦେଖମା, କୋଣାର୍କ ଚକ୍ର ଡିଜାଇନରେ ଅଛି ଏଇଟା, ଟିକେ ଅଲଗା ଟାଇପର ଅଛି। କଲରଟା ପୁରା ରାମା ଗ୍ରୀନରେ ପିଙ୍କ କଲର କମ୍ବିନେସନ ଅଛି। ବହୁତ ସୁନ୍ଦର କଲର କମ୍ବିନେସନ ହେ, ଡିଜାଇନ ପୁରା ୟୁନିକ୍ ଅଛି। ଏ ଦେଖିଲେ ଆଞ୍ଚଲ। ପୁରା ବଡିଟା। ଆଉ ପୁରା ବଡି ଦେଖୁନ୍, ଡିଜାଇନ ବହୁତ ହି ୟୁନିକ୍। ଆଉ ବଡି ଦେଖୁନ୍, କୋଣାର୍କ ମନ୍ଦିର ଚକ୍ର ଡିଜାଇନ। ଡିସେଣ୍ଟ ପିସ୍‌ଟେ, ମାନେ ଅଫିସ ୱେୟାର ବି କରି ହେବା। ଆଉ ଗୁଟେ ପୁରା ମାନେ I catching ପିସ୍‌ଟେ ଦେଖମା, ବ୍ଲାକ୍‌ରେ ରାନୀ। ବ୍ଲାକ୍ ଲଭର ମାନେ ନିଜକେ ପୁରା କଣ୍ଟ୍ରୋଲ କରବାରଟା ମୁସ୍କିଲ ହେ ବ୍ଲାକ୍‌ରେ ଏତ୍କି ସୁନ୍ଦର ପାଟ ଦେଖିକିରି। ମାନେ କ୍ୟାମେରାରେ କେନ୍ତା ଲାଗୁଛେ କି ଜାନେ, ବହୁତ ହି ସୁନ୍ଦର ଲାଗୁଛେ। ବହୁତ ବେଶୀ ସୁନ୍ଦର ଲାଗୁଛେ। ଏଇଟା ହଉଛେ ତାର ବ୍ଲାଉଜ। ବ୍ଲାଉଜ ପିସ୍, ଫିର୍ ୱାର୍କ, ଡିଫରେଣ୍ଟ ଟାଇପର ୱାର୍କ ଅଛି, କୁମ୍ଭ ଟାଇପର ଡିଜାଇନ। କୁମ୍ଭ ଟାଇପର ଡିଜାଇନ ଦେଇଛେ, ବଡି ଡଟ୍ ଡଟ୍ ଡିଜାଇନ ହେଇଛେ। ଏଇଟା ହଉଛେ ତାର ଆଞ୍ଚଲ। ହାଫ ଟିସୁ ହେ ଯେହେତୁ, ବ୍ଲାକ୍‌ରେ ରାନୀ, ଆହୁରି ବହୁତ ବେଶୀ ଗର୍ଜିୟସ୍ ଲାଗୁଛେ, ବହୁତ ମାନେ ବହୁତ ଗର୍ଜିୟସ୍ ଲାଗୁଛେ। ଆଉ ମାନେ କାମଟା ବି ଏତେ ବାରିକି ସେ ହେଇଛେ ନା। ଛୋଟ ଛୋଟ ପ୍ରିଣ୍ଟରେ ପୁରା ପତର ମାନେ ବି ଦେଖୁନ୍ କେତେ ବଢ଼ିଆ। ପତର ମାନେ ବି ଗୁଟେ ଗୁଟେ ପତର ମାନେ ମିସ୍ ନାଇଁ, ବଢ଼ିଆ ସେ ବୁନା ହେଇଛେ। ଆପଣ ଦେଖୁନ୍, କଲେକ୍ସନ ମଗେଇ ପାରବେ। ପିଓର ପାଟରେ ଦେଖମା। ଆଉ ଯଦି ବି ଆପଣ ମାନେ ଦେଖୁଛନ୍ ବାହାରୁ, ଯଦି କେନ୍ସି ଶାଢ଼ୀ ବୁକିଂ କରବାର୍ ଲାଗି ଚାହୁଁଛନ୍, ଯଦି ଭଲସେ ଦେଖି ନାଇଁ ପାରଲେ, ସ୍କ୍ରିନଶଟ କରିବେ। ଭିଡିଓ କଲ୍ କରିକି ଦେଖି ପାରବେ। ଭିଡିଓ କଲ୍ ବି ଫେସିଲିଟି। ଫଟୋ ଯଦି ଚାହିଁବେ ସେୟାର କରିଦେବେ। ଏଇଟା ଫଟୋ ବି ମିଳିଯିବା। ବ୍ଲୁରେ ରାମା ଗ୍ରୀନ କଲର କମ୍ବିନେସନ ଅଛି। ବହୁତ ସୁନ୍ଦର ପିସ୍‌ଟିଏ, ମାନେ କଲର କମ୍ବିନେସନ ଏବେକାର ପୁରା ସେ ନାଇଁ କହୁଛନ୍ ଛୁଆ ମାନେ ପୁରା ଏସ୍ଥେଟିକ କଲର ଗୁଡାକ ବୋଲି। ଏଇଟା ସେଟା। ପୁରା ହେନ୍ତା କଲର, ମାନେ ପୁରା ଡିଟେଲ୍ସରେ ଯଦି ଦେଖମା ଆମେ, ବହୁତ ସୁନ୍ଦର ପିସ୍‌ଟିଏ। ବାରିକ, ମାନେ ଭିଡିଓ ଲମ୍ବା ହେଇଯିବା ବୋଲି ଆମେ ଏତେ ଡିଟେଲରେ ଦେଖେଇ ନାଇଁ ପାରବା। ବଟ୍ କଲର କମ୍ବିନେସନ ଗୁଡାକ ଡିଜାଇନ ଦେଖିକିରି ଜାଣି ହିଁ ପାରୁଥିବେ। କେତେ ବଢ଼ିଆ ବଢ଼ିଆ କଲର କମ୍ବିନେସନ, କେତେ ବଢ଼ିଆ ବଢ଼ିଆ। ଏଇଟା ବି ହାଫ ଟିସୁରେ ଆସବା। ଇତାର ବି ଗୁଟେ ଡିଫରେଣ୍ଟ ଟାଇପର ମାନେ କାମ ହେଇଛି। ବକ୍ସ ପ୍ୟାଟର୍ନ ବି ହେ, ଟେରାକୋଟା ବି ହେ, ଗୋଲ ଟେରାକୋଟା ଚକ୍ର ବି ହେ, ସବୁ ପ୍ରକାରର ଅଛି। ଏଇଟା ହଉଛି ତାର ଆଞ୍ଚଲ। ଆଞ୍ଚଲଟା ଟିକେ ରେଡ୍ ଅରେଞ୍ଜ ଟାଇପର କଲର ଆସୁଛି ଇତାର। ଏଇଟା ତାର ପୁରା ପୁରା ବଡିଟା ମାଛ ଟେରାକୋଟା ଟାଇପର ବି ହେଇଛି। ଟେରାକୋଟା ଗୋଲ ଚକ୍ର ଟେରାକୋଟା ଟାଇପର ବି ହେଇଛି। ଆଉ ତାର ବଡି ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ ଦେଖୁନ୍। ଆପଣ ଦେଖୁଛନ୍, ସବୁ ଶାଢ଼ୀ କଲେକ୍ସନ ଆପଣମାନେ ନେଇପାରବେ। ତାରପରେ ହାତ ସେ କାଟବେ ନ, ତମ ହାତ। ନେକ୍ସଟ ଇଟା ଦେଖମା, ଇଟା ଆକ୍ଚୁଆଲି ମିକ୍ସ ପାଟ। ମିକ୍ସ ପାଟ ଏଇଟା? ହଁ। ମୁଇଁ ପିଓର ଭାବୁଥିଲି, ଯେନ୍ ସାଇନିଂ ଅଛି, ଗୋଲ୍ଡେନ କଲର। ଆଞ୍ଚଲ ଦେଖିଲେ ଖାଲି ଜଣା ପଡୁଛି କି ମିକ୍ସ ହେ ବୋଲି, ମିକ୍ସ ପାଟ। ଏଇଟା ତାର ବ୍ଲାଉଜ ପିସ୍। Blouse piece. ଏଟା ତାର ଅଲ୍ ଓଭର ବଡି ପୁରା ଗୋଲ୍ଡେନ ସେଡ୍‌ରେ ଅଛି, 9500 ଟଙ୍କା ମାତ୍ର ଅଛି। ରେଟ୍ ବି ବହୁତ ହି ବଢ଼ିଆ ଅଛି। ଦେଖୁନ୍, 9500 ଦେଖୁନ୍। 9500 ଅଛି। ମିକ୍ସ ପାଟ ଗୁଡ଼ା ବହୁତ ବୁକ୍ ହେସି, ବହୁତ ହେସି, ମାନେ ପ୍ରାୟ ମ୍ୟାକ୍ସିମମ୍ ଯେତ୍କିଟା ଦେଖେଇଥିସି ପ୍ରାୟ ହିଁ ବୁକ୍ ହେଇଯାଏସି ସବୁ। 9500 ଅଛି। ଏଇଟା ଗୋଟେ କପର ସଲଫେଟ୍‌ରେ, ସେଲ୍ଫ କଲର୍‌ରେ ଅଛି ଏଇଟା। ଏଇଟା ବି ମିକ୍ସ ପାଟ ହେ, 9500 ଅଛି। ଦେଖୁନ୍, କେତେ ସାଇନିଂ ହଉଛି ଦେଖୁନ୍। ପୁରା ଡୁଏଲ ସାଇନ୍। ଡୁଏଲ ସାଇନିଂ ଅଛି। ଏଇଟା ଦେଖିଲେ ଆଞ୍ଚଲ। ଏ ଦେଖୁନ୍, ପୁରା ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛି ଦେଖୁନ୍। ଆଉ ପୁରା ନୂଆ ଡିଜାଇନ, ନୂଆ ପ୍ରିଣ୍ଟରେ ଅଛି। ପୁରା ଡିଜାଇନ ବି ନୂଆ ଅଛି, ହଟକେ ଅଛି ଟିକେ। ବହୁତ ହି ସୁନ୍ଦର ଲାଗବା ଦେଖୁନ୍ କଲେକ୍ସନ। ସୁନ୍ଦର ପିସ୍‌ଟିଏ। ମିକ୍ସ ପାଟରେ ବହୁତ ଜଣ ପଚରାସନ୍, ହସ୍ତ ମୁଦ୍ରା ଆସଲା କେଁ, ଆସଲା କେଁ ବୋଲି। ମିକ୍ସ ପାଟରେ? ସେପାରେଟ, ହଁ, କାହା କାହାକେ କହେମି, ହେଥିଲାଗି ଭିଡିଓରେ ହିଁ ଦେଖେଇ ଦଉଛି ଯେ ଜାନି ପାରବେ। ହସ୍ତ ମୁଦ୍ରାରେ ବହୁତ ଜଣ ପଚରେଇଥିଲେ। ହସ୍ତ ମୁଦ୍ରାରେ ମିକ୍ସ ପାଟ ଦେଖୁନ୍ ଆଞ୍ଚଲ। ଏଟା ପୁରା ପୁରା ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛି ଦେଖୁନ୍। ଆପଣ ନେଇପାରବେ ହସ୍ତ ମୁଦ୍ରା ମିକ୍ସ ପାଟରେ। କେତେ ସୁନ୍ଦର ଲାଗୁଛି ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛି ଦେଖୁନ୍। ଆଉ ମିକ୍ସ ପାଟର ବି କଲେକ୍ସନ ଦେଖୁନ୍, ଲେଭେଲ ଦେଖୁନ୍। ଗୁଡି ନାନୀ ଯେନ୍ତା ଫାର୍ଷ୍ଟ ଭିଡିଓରେ କହିଥିଲେ, ଆପଣ ଦେଖିଥିବେ ମିକ୍ସ ପାଟ, ଲେକିନ୍ ଲେଭେଲ ହଁ, ମାନେ ସମସ୍ତେ ଜାନିଛନ୍ ବି କି ମିକ୍ସ ପାଟ ଯଦି ଏନ୍ତା ଟାଇପର ନେବାର ଅଛେ ବେଲେ, ଏଇଟା ଆଞ୍ଚଲ ଦେଖ। ପୁରା ମାନେ ବଡ଼ ସେ ଆମର 18,000, 19,000 ପାଟର ପୁରା ଆଞ୍ଚଲ ଅଛି। ଯେନ୍ତା ଥିସି, ଏନ୍ତା ହିଁ ଥିସି। ଏନ୍ତା ହିଁ ଅଛି। ଏଇଟା ମାନେ ଦେଖୁନ୍, ସହଜେ ଏନ୍ତା ମିକ୍ସ ପାଟ ମାନକୁ ଇ ଆଞ୍ଚଲ ମାନେ ନାଇଁ ପାନା, ବଡି ଟିକେ ଦେଖୁନ୍। ପୁରା କେନ୍ତା ମାନେ ଗୁଟେ ବଢ଼ିଆ ସାଇନ୍, ମାନେ ଗୁଟେ ବଢ଼ିଆ କ୍ୱାଲିଟି ଥିଲେ ଯେନ୍ତା ପୁରା ପିଓର ପାଟ ଭଲିଆ ଲାଗ୍ସି, ପୁରା ହେନ୍ତା ହିଁ ଲାଗ୍ବା। ହିଁ ଲାଗୁଛେ ଦେଖୁନ୍। ଆଉ ଦେଖମା, ମିକ୍ସରେ ଏବେ ପୁରା ମୋର୍ ମାନେ ସପ୍‌ର ହାଇଲି ଡିମାଣ୍ଡିଂ ପିସ୍ ମାନେ ଏଇଟା ମିକ୍ସ ହେ। ଦୁକାନକେ ଆଇଲେ ପୁରା ଅଲଗା ପାଟ ଦେଖୁଥିସନ୍ ନା, ପୁରା ଏଇଟା ହିଁ, ହଁ, ଏଇଟା ହିଁ ଦେଇଦିଅ। ଏନ୍ତା ଲାଇଟ୍ କଲରରେ ମିକ୍ସ ପାଟ ତ କମ୍ ହିଁ ଦେଖବାର୍ ଲାଗି ମିଲସି। ବହୁତ କମ୍ ଆଏସି, ବହୁତ କମ୍ ଆଏସି, ରେୟାର ହେ ପୁରା। ହେଥିଲାଗି ପୁରା ଦୁକାନରୁ ଅଫଲାଇନ ଯେନ୍ ମାନେ ଆଏସନ୍, ଏଇଟା ତାର ବ୍ଲାଉଜ ପିସ୍ ଟା, ବ୍ଲାଉଜ ପିସ୍ ବି ପୁରା ପିଓର ଭଲିଆ ଲାଗ୍ବା। ସେମାନେ ପୁରା ଫଟାକ ସେ ଅଲଗାଟା ଦେଖୁଥିବେ, ଦେଖୁଥିବେ, ଏଇଟା ନଜର ଆସିଗଲେ। ହଁ, ନଜରେ ଆସିଗଲା, ହଁ, ଏଇଟା ଦେଇଦିଅ। ଏଇଟା ଦେଇଦିଅ ନହେଲେ ଦେଖୁନ୍। ତ ହେଥିଲାଗି ତାର ବହୁତ ସାରା ଥିସି ମୋର୍ ପାଖେ, ଷ୍ଟକ୍ ଥିସି ସବୁବେଲେ ପ୍ରାୟ। ହେଟା ଗୁଟେ ପ୍ୟାଟର୍ନ ଅଛେ, ଏଇଟା ଗୋଟେ ଧଡ଼ି ସପ୍ଟା ପ୍ୟାଟର୍ନରେ। ପୁରା ମାନେ ପୁରା ପିଓର ପାଟ, ହେ ବର୍ଡରଟା ତାର ଯେନ୍ ହେଟା ଧଡ଼ି ସପ୍ଟା ଦେଖୁନ୍, ବ୍ଲୁ କଲରରେ ଅଛେ। ସପ୍ଟାଟା ଅରିଜିନାଲ ହେ। ବାକି ଏଇଟା ବଡିଟା ମିକ୍ସରେ। ଏଇଟା ସେ 80-20 ମିକ୍ସ ଯେନ୍ ଆଏସି ହେଟା ହିଁ ହେ। ଏଇଟା, ହଁ। ବ୍ଲାଉଜଟା ଦେଖ, ପୁରା ମାନେ କଣ୍ଟ୍ରାଷ୍ଟରେ ଯିବା, କିନ୍ ମିକ୍ସ ପାଟରେ ବ୍ଲାଉଜ କଣ୍ଟ୍ରାଷ୍ଟ ଦେସି, ଏଥିରେ କିନ୍ତୁ ପୁରା କଣ୍ଟ୍ରାଷ୍ଟରେ ଅଛି ବ୍ଲାଉଜଟା। ଆର୍ ମିକ୍ସ ପାଟର ବି ଲେଭେଲ ବି ଟିକେ ଦେଖୁନ୍, କେନ୍ ଲେଭେଲର ଆଉଛେ, ଟିକେ ହଟକେ ଟାଇପର କଲେକ୍ସନ। ଯେନ୍ ମାନକୁ ଦରକାର, ଜଲଦି ଜଲଦି ହିଁ ବୁକିଂ। ଯେନ୍ ମାନେ ମିକ୍ସରେ ଟିକେ କିଛି ଡିଫରେଣ୍ଟ ପିନ୍ଧବାର୍ ଲାଗି ଚାହୁଁଛନ୍ ନା, ତାଙ୍କର ମାନଙ୍କର ଲାଗି କଲର ଖାଲି ଦେଖ। ମାନେ ଲାଇଟ୍ ଲେଭେଣ୍ଡର କଲରରେ ଗ୍ରୀନ କଲର କମ୍ବିନେସନ, ମାନେ ପିଓର ପାଟରେ ବି ଇମାଜିନ କରବାଟା ମୁସ୍କିଲ ଏଇ କଲର କମ୍ବିନେସନ। ମାନେ ଏଇଟା ବ୍ଲାଉଜଟା ତାର ପୁରା ଫୁଲ କଣ୍ଟ୍ରାଷ୍ଟରେ ଯିବା। ଏଇଟା ହଉଛି ତାର ଆଞ୍ଚଲଟା। କଲର କମ୍ବିନେସନ ପୁରା ଜବରଦସ୍ତ ହେଇଛି। ଏଇଟା ଦେଖୁନ୍, ପୁରା ବଡିଟା ଦେଖୁନ୍। ବହୁତ ହି ବଢ଼ିଆ ଲାଗ୍ବା ଦେଖୁନ୍, ବହୁତ ହି ଗର୍ଜିୟସ୍ କଲେକ୍ସନ ଆପଣମାନେ ନେଇପାରବେ ଗୁଡି ସାହୁ ନାନୀଙ୍କ ଦୁକାନ। ଦେଖୁନ୍, ସବୁ ଲେଟେଷ୍ଟ ଲେଟେଷ୍ଟ କଲେକ୍ସନ। ପୁରା ମସ୍ତ ହେଇଛି। ଜବରଦସ୍ତ କଲେକ୍ସନ, ଗର୍ଜିୟସ୍ କଲେକ୍ସନ ସବୁ ଆସିଛି। ଆଚ୍ଛା, ଏଇଟା ମିକ୍ସ ବୋଲି ମୁଇଁ ବି ଭରସା ନାଇଁ କରୁଥାଇ ଯେତେବେଲେ। କହେବେ କେଁ ଦେଖୁନ୍, ମିକ୍ସ ପାଟ କେଁ ବୋଲି। ମାନେ କିଏ ହିଁ କହେବା, ଏତ୍କି ଖୁଲିକିରି ବର୍ଡର ଦେଖିଲା ବେଲେ କେହି ବି କହି ନାଇଁ ପାରନ୍। ଜାନି ବି ନାଇଁ। ମାତ୍ର 10,500 ଟଙ୍କା ଅଛି। ରେଟ୍ ବି ବହୁତ ହି। ହଁ, ରେଟ୍ ବି ବହୁତ ବଢ଼ିଆ ଅଛି। ଆଉ ପୁରା ତାର ଆଞ୍ଚଲ ବି ଦେଖ, କୌଣସି ହିସାବ ଥି ଅଧେ ଆଞ୍ଚଲ ଯେନ୍ତା ଜନା ପଡ଼ସି, ଇତାର ଆଞ୍ଚଲ ବିଲକୁଲ ବି ଜଣା ନାଇଁ ପଡ଼େ ମିକ୍ସ ହେ ବୋଲି। ମିକ୍ସ ହେ ବୋଲି। ସିଙ୍ଗଲ ପିସ୍ ଆଭେଲେବଲ୍ ଅଛି। ଆଉ ଅନେଷ୍ଟଲି ଯେନ୍ ମାନେ ମୋର୍ କଥାରେ ଭରସା କରସନ୍, ସେମାନେ ଜାଣି ପାରବେ ପାଇଲା ପରେ କି ପାଟ ଆକ୍ଚୁଆଲି ମିକ୍ସ ଭଲିଆ ନାଇଁ ଲାଗବା। ନାଇଁ ଲାଗବା। ପୁରା ପିଓର ଭଲିଆ ଲାଗୁଛି, କ୍ୱାଲିଟି ପୁରା ଜବରଦସ୍ତ। କହେଲେ ଯେ କି ଜାନି ପାରବେ କି ତାର ମାନେ ମିକ୍ସ ହେ ବୋଲି। ମିକ୍ସ ପାଟର ବି ଦେଖୁନ୍ କେନ୍ କ୍ୱାଲିଟିର ଶାଢ଼ୀ ମିଲୁଛି ଗୁଡି ସାହୁ ନାନୀଙ୍କର ଦୁକାନରେ। 10,500, ବ୍ଲାକ୍‌ରେ ଗ୍ରୀନ। ଏଇଟା ବି ପୁରା ପିଓର ପାଟ ଭଲିଆ ଲାଗବା, ହେତାର ଭଲିଆ। ଛୋଟ ଛୋଟ ପ୍ରିଣ୍ଟ ଉପରେ ବି ଅଛେ। ଇତାର ଭାଇ ଆଞ୍ଚଲ ଟିକେ ଜଣା ପଡୁଥିବା, ସେତାର ଆଞ୍ଚଲ ବିଲକୁଲ ବି ଜଣା ନାଇଁ ପଡବା। ଏଇଟା ହଉଛି ତାର ବ୍ଲାଉଜ ପିସ୍‌ଟା, ମାତ୍ର 10,500 ଟଙ୍କା ଅଛି, 10,500। ଡିଜାଇନ ପୁରା ବହୁତ ବଡ଼ ଡିଜାଇନ ଏଇଟା। ବହୁତ ହି ସୁନ୍ଦର ଲାଗବା ଦେଖୁନ୍ ଡିଜାଇନଟା। ତାପରେ ଦେଖମା ନବଗୁଠିରେ ଗୁଟେ ନୂଆ କଲରଟେ, କପର ସଲଫେଟରେ ମେରୁନ୍ କଲର କମ୍ବିନେସନ। ଛୋଟ ଛୋଟ କୁଠି ଅଛି ଦେଖୁନ୍ ଏଇଟା। ପୁରା ଛୋଟ ଛୋଟ କୁଠା ଅଛି। ବହୁତ ସୁନ୍ଦର ପିସ୍‌ଟେ ଏଇଟା। ଏଇଟା ହଉଛି ତାର ଆଞ୍ଚଲ। ଆଞ୍ଚଲଟା। ଆଉ ଏଇଟା ପୁରା ବଡିଟା। ମାତ୍ର 9800 ଅଛି। 9800 ଟଙ୍କା ଅଛି ମାତ୍ର। ଆପଣ ନେଇପାରବେ। ବହୁତ ହି ବଢ଼ିଆ ଲାଗବା ଦେଖୁନ୍ କଲେକ୍ସନ। ଆରେ, ଏଇଟା ବି ମତେ ପିଓର ବୋଲି ମୁଇଁ ସାଇଡ୍ କରିଦଉଥିଲି। ସେ ଯେନ୍ ଦେଖାଲା 10,500 ବାଲା, ତାର ଆଉ ଗୋଟେ କଲର ଅଛି ଏଇଟା। ତାର ଆଉ ଗୋଟେ କଲର ଦେଖୁନ୍। ସେଟା ମେରୁନ୍ କଲର ଟାଇପର ଥିଲା, ଗୋଲ୍ଡେନ ସେଡ୍‌ରେ ଥିଲା। ଏଇଟା ବ୍ଲାକ୍‌ରେ ରାନୀ କଲର କମ୍ବିନେସନ ଅଛି। ଆଞ୍ଚଲଟା ଦେଖ, କହୁଥିଲି ନା, ମୋର ମିକ୍ସର ବି ଆଞ୍ଚଲ ପୁରା ଜଣା ନାଇଁ ପଡେ ବୋଲି। ଏଇଟା ହଉଛି ତାର ପୁରା ବଡିଟା। ପୁରା ବଡିଟା ଦେଖୁନ୍। ମସ୍ତ ହେଇଛି ପୁରା, ବହୁତ ବଡ ଡିଜାଇନ ବି ହେ। ଟିକେ ଟିକେ ସପ୍ଟାର ତାର ମାନେ ହାଲକା ଫୁଲକା ଦେଇ ଦେଇଛି ଇଏ, ମାନେ ପୁରା ଲାଗୁଛି କି ବହୁତ ବଡ ଡିଜାଇନଟେ ଭଳିଆ। ଆଚ୍ଛା, ମିନି ବୁଟିର ରିଲ୍ସ ମୋର ଯେତ୍କି ବେଶୀ ଭାଇରାଲ ହେଇଥିଲା, ଏବେ ତକ୍ ସେ ତାର କ୍ରେଜ୍ ନୁହେଁ କମେ। ମାନେ ମିନି ବୁଟିର ଏଇଟା ଚେକ୍ ପ୍ୟାଟର୍ନରେ ଏଇଟା ଫେର୍ ଥରେ ଆସିଛି। ଫେର୍ ଆସିଛି ଦେଖୁନ୍, ହାଫ୍ ଟିସୁର ଅଛି ମିନି ବୁଟି। ବହୁତ ବେଶୀ ଭାଇରାଲ, ବହୁତ ମାନେ ବହୁତ, ମାନେ ଗୁଟେ ଗୁଟେ ପିସ୍ ନା ହେଲେ ବି ମୁଇଁ 16 ପିସ୍, 17 ପିସ୍ ହେନ୍ତା, ଗୁଟେ ଗୁଟେ ପିସ୍ ପର୍ ଗୁଟେ ଗୁଟେ କଲରରେ। ଗୁଟେ ଗୁଟେ କଲରରେ ବିକିଛେଁ। ପ୍ୟାରଟ୍ ଗ୍ରୀନରେ ରାନୀ। ତ ବହୁତ ଜଣ ଏବେ ବି ପଚରାସନ୍ କି ଷ୍ଟକ୍ କେନ୍ କେନ୍ କଲର ଅଛେ ବୋଲି। ଏଟା ହଉଛେ ତାର ଆଉ ଗୁଟେ କଲର। ତାର ଇ କଲର ନାଇଁ ଥାଇ ସେ ଭିଡିଓରେ। ଆଇସ୍ ବ୍ଲୁରେ ରାନୀ କଲର କମ୍ବିନେସନ୍, ଏଟା ବି ଆସିଯାଇଛେ। ବହୁତ ସୁନ୍ଦର ସୁନ୍ଦର କଲର ଗୁଡ଼ାକ ଆସିଯାଇଛେ ଫେର୍ ଥରେ, ତ ଆପଣମାନେ ବୁକ୍ କରିପାରବେ। ଲାଷ୍ଟକେ ଦେଖାଲି। ଜଲଦି ହିଁ ବୁକିଂ କରବେ, ନା ତ ଏଟା ରହେ ହିଁ ନାଇଁ। ଏଟା ନାଇଁ ହିଁ ରହେ। ମୁଇଁ ରିଲ୍ସ ବନାଲା ବେଲେ ଭାବି ହିଁ ନାଇଁ। ୟେଲୋରେ ରେଡ୍ ତ ବହୁତ ଲୋକ ଖୋଜୁ ବି ଥିଲେ। ଏବେ ବି ମତେ ବି ସାବିତ୍ରୀ ଟାଇମରେ ୟେଲୋରେ ରେଡ୍ ଦେଖୁନ୍ ଆସିଯାଇଛେ ମିନି ବୁଟି। ଆଉ ୟେଲୋରେ ଗ୍ରୀନ, ଇଟା ବି ଆଜି ହିଁ ମତେ ଜଣେ ପଚରାଉଥିଲେ, ମୁଇଁ ରିପ୍ଲାଏ ନୁହେଁ କରେ ତାଙ୍କୁ। ଆସିଛେ କେଁ ବୋଲି। ଏଟା ୟେଲୋରେ ଗ୍ରୀନ। ତାର କେତେ ସାରା କଲର ଚାର୍ଟ ଦେଖାମି। ଦେଖୁନ୍, କଲର ଚାର୍ଟ ଦେଖୁନ୍, ମିନି ବୁଟି। ହ୍ୱାଇଟରେ ପିଙ୍କ। ଏଟା ସେ ନେତା ମନ୍ତ୍ରୀ। ହଁ, ଇଟା ତ କେତେଟେ ବିକିଛେଁ ହ୍ୱାଇଟ ଆଉ ପିଙ୍କରେ। ମତେ ଆଶା ନାଇଁ ଥାଇ କି ହ୍ୱାଇଟ ଆଉ ପିଙ୍କରେ ବି ଯିବା ବୋଲି। ଏଟା ଗୁଟେ ନୂଆ କଲର ଆଇଛେ, ଏଟା ସେ ଭିଡିଓ ମାନକୁ ନାଇଁ ଥାଇ ଏ ସବୁ କଲର ମାନେ। ଏଟା ପୁରା ଟିହା କଲରରେ ରାନୀ କଲର କମ୍ବିନେସନ। କେତେଟା କଲର ଅପସନ ଆଭେଲେବଲ ଅଛି ଦେଖୁନ୍। ଆଉ ଏଟା ପ୍ୟାରଟ ଗ୍ରୀନର ଯେନ୍ ଡାର୍କଟା, ଏଟା ତାର ଲାଇଟ ସେଡରେ। ଏଟା। ମିନି ବୁଟିର ଦେଖୁନ୍। ଫେର୍ ଗୁଟେ ରିଲ୍ସ ବନାଲେ ବି ଚଲବା ଦେଖୁନ୍, ଭାବୁନ୍। ଚଲବା, ହଁ, ଏତ୍କି ସାରା କଲର କମ୍ବିନେସନ ଅଛି। ଆଉ ପୁରା ମୋର୍ ରିଲ୍ସକେ ବହୁତ ବେଶୀ ଭଲ ପାଇବାଟା ଦେଇଥିଲେ, ଖାଲି ଭଲ ପାଇବାଟା ନାଇଁ ଦେଇ ବୁକିଂ ପୁରା ଜବରଦସ୍ତ ଭରି ଭରିକି ଦେଇଥିଲେ। ଆରେ, ଆରେ, ଭୁଲି ଯାଉଛେଁ। ଆଉ ଗୁଟେ କଲର। ଆଉ ଗୁଟେ କଲର ଅଛି। ରାନୀ କଲର ବି ଅଛି। ରାନୀରେ ବ୍ଲୁ କଲର କମ୍ବିନେସନ। ମାନେ ଏଇଟା ରିଲ୍ସଟେ ବନାମା ବାକି। 10ଟା କଲରରେ ଦେଖୁନ୍ ମିନି ବୁଟି। ମାନେ ଷ୍ଟକ୍ ପୁରା ଅଛେ, ଆଉ ବି ବୋଧେ ଗୁଟେ ଯୋଡ଼େ କଲର ଅଛେ, ନାଇଁ କାଢ଼ି, ଷ୍ଟକ୍ ପୁରା ଆଭେଲେବଲ ଅଛେ। ମନ ଭରିକିରି ବୁକିଂ କରୁନ୍, ପ୍ରାଇସ୍ ବି ପୁରା ଅଫର ପ୍ରାଇସରେ ଅଛେ। ଆପଣ ମନ ଭରିକିରି ବୁକିଂ କରିପାରବେ। ତ ଏଇଟା ରହିଲା ମିନି ବୁଟିର କଲର ମାନେ। ଆଉ ଗୁଟେ ବଢ଼ିଆ ପିସ୍ଟେ କାଢ଼ିଥିଲି ଯେହେତୁ ଦେଖେଇଦେସି। ହାତୀ ଡିଜାଇନରେ ଅଛେ ଏଇଟା, ହଟ୍ ପିଙ୍କ କଲରରେ କଫି କଲର କମ୍ବିନେସନ ଅଛେ। ବହୁତ ସୁନ୍ଦର ପିସ୍ଟେ ଏଇଟା ବି, ବ୍ଲାଉଜ ତାର ଲାଇନିଂ ରହେବା। ଏଇଟା ହଉଛେ ତାର ଆଞ୍ଚଲଟା। ଏଇଟା ପୁରା ବଡିଟା ତାର। ପୁରା। ହଟ୍ ପିଙ୍କ କଲରରେ କଫି କଲର କମ୍ବିନେସନ ରହେବା ଏଇଟା। ବହୁତ ସୁନ୍ଦର ପିସ୍ଟିଏ, ନୂଆ ଡିଜାଇନଟିଏ, ୟୁନିକ୍ ପିସ୍ଟିଏ। ପ୍ରାଇସ୍ ମାତ୍ର 18,000 ଟଙ୍କା ଅଛି। 18,000 ରେ ଦେଖୁନ୍, ପିଓର ପାଟର ଦେଖୁନ୍, କେତେ ବଢ଼ିଆ ସୁନ୍ଦର କଲେକ୍ସନ। ଆଉ ପାଟର କଲେକ୍ସନ ଦେଖୁନ୍, ସବୁ ଗର୍ଜିୟସ୍ କଲେକ୍ସନ। ଏଇଟା ଗୋଟେ ମାତ୍ର 20 ଅଛି, 20,000 ଟଙ୍କା ଅଛି। 20,000। ଡିଜାଇନ ଖାଲି ଦେଖୁନ୍ କେନ୍ତା ହେଇଛି ଯେ। 22-23 ହଜାର ଡିଜାଇନ ବେଲା। ପୁରା, ହଁ, କଲର କମ୍ବିନେସନ ବହୁତ ସୁନ୍ଦର ହେଇଛି, ଡିଜାଇନ ପୁରା ଗର୍ଜିୟସ୍ ହେଇଛି। ସବୁନୁ ମୋଷ୍ଟ ଇମ୍ପୋର୍ଟାଣ୍ଟ ଆଞ୍ଚଲ, ଆଞ୍ଚଲରେ ବହୁତ ବେଶୀ କାମ ଦେଇଛି। ଯେତେବେଲେ ଆଞ୍ଚଲରେ ବହୁତ ବେଶୀ କାମ ହେସି ନା, ଆଞ୍ଚଲରେ ହିଁ ଖେଲ୍ ହେ। 1000, 500 ଯେନ୍ଟା ବି ଫରକ ପଡ଼ସି ନା, ଆଞ୍ଚଲ ଲାଗି ହିଁ ଫରକ ପଡ଼ସି। ନର୍ମାଲ ଆଞ୍ଚଲଟେ ଦେଇଦେଲେ 500, 1000 ହେନ୍ତେ ହିଁ କମ୍ ହେଇଯାଏସି। ବହୁତ ସୁନ୍ଦର ପିସ୍ଟେ। ଆକ୍ଚୁଆଲ ଯେନ୍ ସେ ଇଏ ମାନେ ନାଇଁ ଥିସନ୍ ଯେନ୍, ଆଦିବାସୀ ମାନେ, ଟ୍ରାଇବାଲ ଡିଜାଇନ ଯେନ୍ଟା କି କହେସନ୍, ସେଟା ତାର ଓରିଜିନାଲ ଭର୍ସନ ଏଇଟା। ଆଉ ଗୁଟେ ବହୁତ ସୁନ୍ଦର ପିସ୍ଟେ କାଢ଼ିଛେଁ ଯେହେତୁ ସ୍କିପ୍ ନାଇଁ କରୁଁ, ଦେଖେଇଦେମା। ଏଇଟା ପିସ୍ତା ଗ୍ରୀନ କଲରରେ ରେଡ୍ କଲର କମ୍ବିନେସନ ଅଛି, ମାତ୍ର 17,500 ଟଙ୍କା ଅଛି। 17,500। ହଁ, ଏତାର ଆଉ ଗୁଟେ ପିସ୍ ଦେଖେଇଛେଁ, ତାର କଲର ଗୁଟେ ବୋଧେ। ଏଟା ପିସ୍ତା ଗ୍ରୀନରେ ରେଡ୍ କଲର କମ୍ବିନେସନ ଅଛି, ଡିଜାଇନ ବହୁତ ସୁନ୍ଦର ଅଛି। ଏ ଦେଖୁନ୍ ଆଞ୍ଚଲ। ଏଥର ପାଟର ପୁରା ସବୁ ହିଁ ପିସ୍ ଟୁ ପିସ୍ ୟୁନିକ୍, ନୂଆ, ଆଉ ରଜ ଆଉ ଶୀତଳ ଷଷ୍ଠୀ ସ୍ପେଶାଲ। ରଜ ଶୀତଳ ଷଷ୍ଠୀ ଅଫରରେ ଏଇଟା ଆପଣମାନେ ନେଇପାରିବେ। ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ, ବହୁତ ହି ଗର୍ଜିୟସ୍ କଲେକ୍ସନ ପାଟ ଶାଢ଼ୀର। ଲିମିଟେଡ୍ ଟାଇମ୍ରେ ଆମେ ଯେହେତୁ ଭିଡ଼ିଓ ବନେଇଛୁ, କମ୍ ହିଁ ଦେଖେଇଛୁ। ଆପଣମାନେ ଭିଜିଟ୍ କରିବେ ବେଲେ ଦୁକାନକେ ଆଉ ବି ବହୁତ ସାରା କଲେକ୍ସନ ଦେଖିପାରିବେ। ଆଉ ଇ ଭିତରୁ ବି ଯଦି କେନ୍ସିଟା ପସନ୍ଦ ଲାଗଲା, ଯାହା ଯାହା ଦେଖା ହେଇଛି, ଆପଣମାନେ ଅନଲାଇନ୍ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନସଟ୍ କରୁନ୍, ତାଙ୍କ ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠଉନ୍, ଆଡ୍ରେସ୍ ପେମେଣ୍ଟ ଦେଇକରି ଅନଲାଇନ୍ ଅର୍ଡ଼ର କରିପାରିବେ। ଆଉ ଯଦି ବି ଭଲସେ ଦେଖି ନା ପାରିଲି ବୋଲୁଛନ୍ କେନ୍ସି ଶାଢ଼ୀ, ଭିଡ଼ିଓ କଲ୍ରେ ଦେଖୁନ୍ ବେଲେ ବି ଦେଖେଇଦେବେ, ୟା ଆପଣ ପୁରା ଫଟୋ ମାଗଲେ ବି ପୁରା ଫଟୋଟା ଦେଇଦେବେ। ତ ଏଟା ଥିଲା ଆଜିର ସ୍ପେଶାଲ ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକୁ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ନାନୀ ଆଉ କାଣା ମେସେଜ ଦେବେ ଭିଉଅର୍ସ ମାନଙ୍କୁ? କିଛି ନାଇଁ, ଫିର୍ ଏନ୍ତା ହିଁ ସପୋର୍ଟ କରି ଚାଲୁନ୍, ଭଲ ପାଇବାରଟା ଦଉନ୍। ରଜ ସାବିତ୍ରୀ ଯେନ୍ତା ବହୁତ ବେଶୀ ସ୍ପେଶାଲ କରିଦେଲେ ଆପଣମାନେ, ଏତ୍କି ବେଶୀ ବିଜି କରିଦେଲେ, ଏତ୍କି ବେଶୀ ବୁକିଂ କଲେ, ହେନ୍ତା ହିଁ ରଜ ଆଉ ଶୀତଲ ଷଷ୍ଠୀରେ ବି ସପୋର୍ଟ କରୁନ୍, ଭଲ ପାଇବାରଟା ଦଉନ୍। ଯେନ୍ ମାନେ ଲୋକାଲ ଆସବାର୍ ଲାଗି ଚାହୁଁଛନ୍, ଅଲୱେଜ welcome, ସବୁବେଲେ ଖୁଲା ହିଁ ଥିସି ସପ୍। ଅଧେ ଜଣ କଲ୍ କରସନ୍, ସଣ୍ଡେ ବନ୍ଦ ଥିସି କେଁ ବୋଲି, ସଣ୍ଡେ ବି ବନ୍ଦ ନାଇଁ ରୁହେ। ଆଉ ଯଦି ଆଡ୍ରେସ୍ ଜାନବାର୍ ଲାଗି କନଫ୍ୟୁଜନ ହେଲା? ଆଡ୍ରେସ୍ ଜାନବାର୍ ଲାଗି କନଫ୍ୟୁଜନ ହେଲେ କଲ୍ କରବେ, ଲାଇଭ୍ ଲୋକେସନ ମୁଇଁ ସେୟାର କରିଦେମି। ଆଉ ପାର୍କିଂର ବହୁତ ବଢ଼ିଆ ସୁବିଧା ଅଛି, ସେଥିଲାଗି ବି ନାଇଁ ଡରବେ। ହଁ, ଯେନ୍ଥିରେ ଟ୍ରକରେ ଆସଲେ ବି ଚଲବା। ଚଲବା, ଏଡ଼କି ବଡ଼ ପାର୍କିଂର ସୁବିଧା ଅଛି। ପାର୍କିଂ ଏରିଆ ଅଛି। ତ ନିଶ୍ଚୟ ସପ୍ ଭିଜିଟ୍ କରୁନ୍। ଯେନ୍ ମାନେ ବଲ୍କରେ ନେବାର୍ ଲାଗି ଚାହୁଁଛନ୍, ତାଙ୍କର ଲାଗି ସ୍ପେଶାଲ ଡିସକାଉଣ୍ଟ ରହିସି। ଆପଣଙ୍କୁ ତ ମୁଇଁ ବାର ବାର ସବୁ ଭିଡ଼ିଓରେ କହୁଛେଁ। ଯେନ୍ ମାନେ ବିହାରରୁ ବାହାଘରିଆ ନେବାର୍ ଲାଗି ଆସୁଛନ୍, ସେମାନେ କେନ୍ତା ଡିସକାଉଣ୍ଟରେ ନଉଛନ୍, ସେମାନେ ବି କମେଣ୍ଟ କରୁନ୍। ଆଉ ତାକୁ ଟିକେ ଅଲଗା ରେଟ୍ ହିଁ ଲାଗ୍ବା। ଅଲଗା ହିଁ ରେଟ୍ ଲାଗ୍ବା, ଲାଗୁଛେ, ଲାଗ୍ସି। ଆଉ ଯେନ୍ ମାନେ ନିଜର ଛୋଟ ମୋଟ କେନ୍ସି ବୁଟିକ୍ କି କେନ୍ସି ଦୁକାନ ବାଲେ ନେବାର୍ ଲାଗି ଚାହୁଁଛନ୍, କେନ୍ସି ବି ପ୍ରଡକ୍ଟ ଭଲ ଲାଗୁଛେ, ତାଙ୍କର ଲାଗି ପ୍ରାଇସ୍ ଅଲଗା ଲାଗ୍ବା। ଅଲଗା ହିଁ ଲାଗ୍ବା। ତ ବହୁତ ବହୁତ ଧନ୍ୟବାଦ। ଜୟ ମା ସମଲେଇ।